ସମସ୍ତଙ୍କୁ ମୋର୍ ଜୁହାର। ତ କେନ୍ତା ଅଛନ୍ ଆପଣମାନେ ସମସ୍ତେ? ଚାଲୁନ୍ ଆଜି ବୁଲିଯିମା ଆମେ ଗୁଟେ ଜାଗାକେ। ସମ୍ବଲପୁରରୁ ବରଗଡ଼ ଯେନ୍ମାନେ ଯାଇଛନ୍, ଏଇ ରାସ୍ତା ତ ଜରୁର ଜାନିଥିବେ। ଆଉ ଆମର୍ ରିଙ୍ଗ ରୋଡ ଏରିଆ କେନ୍ତା ମାନେ ବନିଗଲାନ ଇହାଦେ ବହୁତ ସାରା ଜିନିଷ୍, ସେଟା ବି ଆପଣମାନେ ନିଶ୍ଚୟ ଦେଖିଥିବେ। ତ ବହୁତ ଥର ଆମେ ଏ ବାଟ ଆନା ଜାନା କଲା ବେଲେ ଭାବସୁଁ ଅଟକିମୁ, କିନ୍ତୁ କେଭେ ସୁବିଧା ନାଇଁ ହଉତେଇ। ତ ଏଥର ଭାବଲୁ ଟିକେ ଅଟକିସୁଁ ବୋଲି, ଆଉ ଇନୁ ଟିକେ ବାକି ଆମେ ଫଟୋ ଆଉ ଭିଡ଼ିଓ ସୁଟ୍ କରମୁ ନିଜର ବୋଲିକରି। ଥଣ୍ଡା ଦିନ ଥିଲା ଆଉ ସକାଲୁ ସକାଲୁ ଖରାଟା ବହୁତ ଭଲ୍ ଲାଗୁଥିଲା। ତ ଇନୁ ଟିକେ ବାକି ଆମେ ଏନ୍ଜୟ କଲୁ, ଫଟୋ ଭିଡ଼ିଓ ନିଜର ନେଲୁ। ଆଉ ବହୁତ ସୁନ୍ଦର କାମ ବି ହେଇଛେ, ଯେନ୍ମାନେ ବି ଏଇଟା ବନେଇଛନ୍ ତାଙ୍କୁ ମାନବାର୍ ଲାଗି ପଡ଼ବା। ତାରପରେ ଆମେ ଯାଇକରି ଅଟକି ଗଲୁ ଇନୁ ଟିକେ ନାସ୍ତା କରବାର୍ ଲାଗି। ତ ଆମେ କାଣା କାଣା ମଗେଇଥିଲୁ ଦେଖୁନ୍, ଏଟା ଥିଲା ସିଙ୍ଗଡ଼ା, ଆଉ ତା ସାଙ୍ଗେ ମିଠା ଚଟନି, ତେତେଲ ଚଟନି, ଚନା ଝୋଲ, ଆଉ ଇଆଡ଼େ ଥିଲା ଦୋସା। ଦୋସା ସାଙ୍ଗେ ଦେଖୁନ୍ ବହୁତ ସାରା ଅପସନ୍ ଥିଲା ଚଟନି ଆଉ ସାମ୍ବରର, କିନ୍ତୁ ଏତେ ବେଶୀ ଟେଷ୍ଟ ନାଇଁ ଥାଇ, ଚଲବା। ତ ସେନୁ ନାସ୍ତା କଲା ପରେ ଆମେ ବାହାରି ଗଲୁ ବରଗଡ଼ରୁ ଭିତରକେ ଗୋଟେ ଏରିଆ। ତ କେନ୍କେ ଯିମୁ କାଣା ସେଟା ସବୁ ମୁଇଁ ଆପଣମାନଙ୍କୁ ଦେଖାମି। କିନ୍ତୁ ରାସ୍ତାରେ ଗଲା ବେଲେ ଇନୁ କେତେଟା ବେପାରୀ ପୁଟଲ ନପଉଥିଲେ, ତ ପରିବା ଦେଖିକରି ଫ୍ରେଶ୍ ଫ୍ରେଶ୍ ମତେ ଟିକେ ଲୋଭ ଚଢ଼ଲା, ତ ମୁଇଁ କହିଲି ଏଇଟା ଟିକେ ଘିନ୍ମା ବୋଲିକରି। ତ ସମସ୍ତେ ଆସିକରି ଆମେ ଇନୁ ଅଟକି ଗଲୁ, ଆଉ ଇନୁ ବାଛିକରି ଟିକେ ଫ୍ରେଶ୍ ପୁଟଲ ଆମେ 2-3 କିଲୋ ବାଗି ନେଇଗଲୁ। ଆଉ ତାରପରେ ଇନୁ ସାଇଡ଼୍ରେ ଖେତ୍ ମାନେ ଥିଲା ବେଲେ ମତେ ବହୁତ ଭଲ୍ ଲାଗଲା ଟିକେ ବୁଲବାର୍ ଲାଗି। ତ ମୁଇଁ ଟିକେ ପଲେଇଥିଲି ସାଇଡ଼୍କେ ବୁଲବାର୍ ଲାଗି କି ଇନୁ କାଣା କାଣା ଗଛ୍ ଅଛି ଆଉ କାଣା କାଣା ଚାଷ୍ ହେଇଛେ ସେଟା ସବୁ ଦେଖବାର୍ ଲାଗି। ଏନ୍ତା ଗାଁ ମାନକୁ ଇସବୁ ଜିନିଷ୍ ଦେଖବାର୍ ଲାଗି ବହୁତ ଭଲ୍ ଲାଗ୍ସି। ଆଉ ମାନେ ବହୁତ ବିନା ସାର୍ ଦିଆ ପରିବା ପତର୍ ବି ମିଲି ଯାଏସି ଗାଁ ମାନକୁ, ତ ହେ ଜିନିଷ୍ ମାନେ ବହୁତ ଭଲ୍ ଲାଗ୍ସି। ଦେଖୁନ୍, ଇଆଡ଼େ ଥିଲା ଏଇଟା କଦେଲ ଗଛ୍, କଦେଲ ପୁରା ଖାନ୍ଦି ଧରିଛେ, ବହୁତ ବହୁତ ସୁନ୍ଦର ହେଇଥିଲା ଏଇଟା ବି। ଆଉ ଇଆଡ଼େ ଦେଖୁନ୍, ନାନୀ ବି ଥିଲେ ଆମର୍ ସାଙ୍ଗେ ବରଗଡ଼ୁ ଯାଇଥିଲେ, ବେଲେ ଇନୁ ମାନେ ନାନୀ ବି ଟିକେ ହେଲ୍ପ କରୁଥିଲେ ଭିଡ଼ିଓ ବନେଇ ଦେବାକେ ମୋର୍। ଆଉ ଇଆଡ଼େ ଦେଖୁନ୍ କେତେ ସୁନ୍ଦର ପୁଟଲ ପାଇକରି ତ ଆମେ ବହୁତ ଖୁସ୍। ତାର୍ ପରେ ଆମେ ସାଇଡ଼୍ରେ ଇନୁ ଜଣକର ଖେତ୍ ଥିଲା, ବେଲେ ଏଇଟା ଦେଖୁନ୍ ଆମେ କାଣା ତୁଲୁଛୁ ଇନୁ, କମେଣ୍ଟରେ ଆପଣମାନେ ମତେ ବତାବେ। ତ ସେ କହିଲେ କି ଏଇଟା ଯେତ୍କି ମାନେ ନିଜେ ନିଜେ ତୁଲି ପକ, ଯେତ୍କି ଇଚ୍ଛା ନେଇଯାଅ ବୋଲିକରି। ଆଉ ଆମେ ମାନେ ଘିନିକରି ନେବାର୍ ଲାଗି ତାଙ୍କୁ ପଚରେଇଥିଲୁ, କିନ୍ତୁ ସେ କହିଲେ କି ମାନେ ତୁଲିକରି ତ ଆମେ ନେଇ ସାରଲୁନ ବିକବାର୍ ଲାଗି, ଆଉ ଟିକେ ବାକି କମ୍ ବାକି ଅଛେ, ଯେତ୍କି ବାହାରୁଛେ ନିଜେ ତୁଲିକରି ନେଇଯାଅ। ତ ଦେଖୁନ୍ କେତେ ଫ୍ରେଶ୍ ସୁନ୍ଦର ସୁନ୍ଦର ହେଇଛେ। ଆଉ ଇତାର୍ ପରେ ଆମେ ବାହାରି ଯାଇଥିଲୁ। ଇନୁ ମୁଇଁ ବି ଆସଲି ଟିକେ ବାକି ତୁଲବାର୍ ଲାଗି। ମତେ ବହୁତ ଭଲ୍ ମାନେ ମଜା ଲାଗ୍ସି ଏଇଟା, ମାନେ କି କିଛି ଗୋଟେ ଗଛୁ ପରିବା ପତର୍ କି ଫଲ୍ ହେଲା କିଛି ତୁଲବାର୍ ଲାଗି ଏନ୍ତା। ତ ଦେଖୁନ୍ ମୁଇଁ ବି ଇନୁ ତୁଲିକରି ମତେ ବହୁତ ଖୁସ୍ ଲାଗୁଥିଲା। ଆଉ ଇତାର୍ ପରେ ଆମେ ଯାଇଥିଲୁ ଗୁଟେ ଗାଁକେ। ତ ସେ ଗାଁଟା ହଉଛେ ଲଖନପୁର ଡୁଙ୍ଗରି, ବରଗଡ଼ନୁ ବହୁତ ଭିତର ଅଛେ। କିନ୍ତୁ ପହଞ୍ଚିଲା ପରେ ଏତେ ଭଲ୍ ଜିନିଷଟେ ଦେଖିକରି ବହୁତ ଭଲ୍ ଲାଗିଥିଲା। ଦେଖୁନ୍, ଇନୁ ଲେଖା ହେଇଛେ ଡୁଙ୍ଗରି ଲାଇମଷ୍ଟୋନ୍ କ୍ୱାରି। ତ ଏଟା ହଉଛେ ଆମର୍ ମାନେ ବରଗଡ଼ ଅମ୍ବାଭନା ପାଖେ ଯେନ୍ ଲଖନପୁର ଅଛେ ଡୁଙ୍ଗରି, ତ ସେହିନୁ ଅଛେ ଏଟା, ଲାଇମଷ୍ଟୋନ୍ କ୍ୱାରି। ତ ଏଟା ଆକ୍ଚୁଆଲି କାଫି ଭିତର ହଉଛେ ବୋଲିକରି ଟ୍ରାନ୍ସପୋର୍ଟେସନର ପ୍ରୋବ୍ଲେମ୍ ହେଲା କି କାଣା ଯେ, ମାନେ ଇ କ୍ୱାରିଟା ଏବେ ବନ୍ଦ ହେଇଗଲାନ। ଆଗରୁ ଏଟା ACC cement ଯେନ୍ ଆମର ଅଛେ, ACC limited, ସେତାର ଦ୍ୱାରା ଓନ୍ଡ ଥିଲା ଏଟା, ଇ କ୍ୱାରିଟା। କିନ୍ତୁ ପରେ ଏଟା ଆଦାନୀ ଟେକ୍ ଓଭର କରିଥିଲା। ଆଉ ଏବେ ତ ଏଟା ବନ୍ଦ ହେଇଗଲାନ, ମାନେ ଯେତ୍କି ବି ଏମ୍ପ୍ଲୟିଜ୍ ଥିଲେ ସେମାନଙ୍କୁ ସବୁ କାଢ଼ିଦେଲେ, ସବୁ ମାନେ ଏମ୍ପ୍ଲୟିଜ୍ ମାନେ ଆଡ଼େ ସିଆଡ଼େ ପଲାଲେ, ସବୁ ସାମାନ ପତର ବି ଯାହା ଥିଲା ଅଲମୋଷ୍ଟ ନେଇଗଲେନ, ବାକି ଯାହା କିଛି କିଛି ବଚିଥିଲା। ଦେଖୁନ୍, ଇନୁ ସେମାନଙ୍କର ନିଜର ମାନେ ରେଲୱେ ଟ୍ରାକ୍ ବି ଥିଲା, ଯେନ୍ଥିରେ କି ସେ ମାଲଗାଡ଼ି ମାନଙ୍କର ଦ୍ୱାରା ସେମାନେ ସାମାନ ମଗେଇ ପାରବେ। ତ ସବୁ ପ୍ରକାର ଫେସିଲିଟି ଥିଲା, କିନ୍ତୁ କେ ଜାନେ ମେ ବି ଟ୍ରାନ୍ସପୋର୍ଟେସନ୍ ଇସ୍ୟୁ ହେଲା କି ମାନେ ପ୍ରଫିଟ୍ ନାଇଁ ବାହାରଲା ବୋଲିକରି ଏଇଟା, ଇ କ୍ୱାରିଟାକେ ବନ୍ଦ କରି ଦିଆହେଲା। ତାପରେ ଦେଖୁନ୍, ଇଆଡ଼େ କ୍ରସର ବି ଥିଲା, ଯେନୁ ଆମର ଛୋଟ ଛୋଟ ଗେଟି, ବଡ଼ ଗେଟି, ବଡ଼ ପଥର, ସିମେଣ୍ଟ, ଏଟା ମାନେ ସବୁ, ମାନେ ସିମେଣ୍ଟ ତ ନାଇଁ, ଏଟା ସବୁ ବନସି। ତ ଦେଖୁନ୍, ଏଟା ବହୁତ ବଡ଼ କ୍ରସରଟେ ଥିଲା। ତାପରେ ଆଗକେ ଆମେ ଗଲୁ ଦେଖବାର୍ ଲାଗି ଆହୁରି ଗୋଟେ ଜାଗାଟେ, ଯେନ୍ ଜାଗାରୁ କି ମାନେ ଆମର୍ ଷ୍ଟୋନ୍ ମାନେ ଆକ୍ଚୁଆଲିରେ ବାହାରସି। ଆଉ ଯେନ୍ଟା ୱେଷ୍ଟ ବାଲା ଷ୍ଟୋନ୍ ମାନେ, ଯେନ୍ଟା କିଛି କାମ୍ ନାଇଁ ଆସେ ଆଉ, ସେଟା ମାନକୁ ସାଇଡ୍ ସାଇଡ୍ କରିକରି ବହୁତ ସାରା ଗଦେଇ ଦେଇଥିଲେ। ଆଉ ଇ ପଏଣ୍ଟକେ ପହଞ୍ଚଲା ପରେ ଆକ୍ଚୁଆଲିରେ ଫିଲ୍ ହେଇଥିଲା କି ପୁରା ୱାଓ ବାଲା ପଏଣ୍ଟ, ଏକଦମ ବହୁତ ସୁନ୍ଦର ଭ୍ୟୁ ପଏଣ୍ଟ ଥିଲା ଏଟା ଗୋଟେ। ଦେଖୁନ୍, ଏଟା ହଉଛେ ଆକ୍ଚୁଆଲ ମାଇନ୍ସଟା, ମାନେ ଇନୁ ଆପଣମାନେ ଦେଖିକରି ଜାନି ପାରୁଥିବେ କେନ୍ତା ସାଇଡ୍ ସାଇଡ୍ ପଥର ମାନେ ଲେୟାର ହେଇଛେ। ତ ଡ୍ରିଲିଂ, ବ୍ଲାଷ୍ଟ ଇ ସବୁ ଟେକ୍ନିକ୍ ୟୁଜ୍ କରି କରି ଇନୁ କାମ୍ ହେସି। କିନ୍ତୁ ଏବେ ତ କାମ୍ ବନ୍ଦ ହେଇଯାଇଥିଲାନ। ଆଉ ଯେନ୍ ମାନେ ଆମକୁ ବୁଲାବାର୍ ଲାଗି ନେଇଥିଲେ, ଯାହା ସାଙ୍ଗେ ଆମେ ଯାଇଥିଲୁ, ସେମାନେ କହିଲେ କି ହେ ଯେନ୍ ପାଏନ୍ ଦେଖୁଛୁ, ପୁରା ବଢ଼ିଆ ସୁନ୍ଦର ବ୍ଲୁ କଲର୍ ଦିଶୁଛେ, ସେ ପାଖକେ ସକାଲୁ ସକାଲୁ ସବୁଦିନ ମୟୂର ମାନେ ଆଏସନ୍, ଯେନ୍ଟା କି ଦେଖବାର୍ ଲାଗି ଆହୁରି ସୁନ୍ଦର ଲାଗ୍ସି। ତ ଆମେ ତ ସେ ଜିନିଷଟା ଦେଖବାର୍ ଲାଗି ସକାଲୁ ନାଇଁ ଥାଇ, କିନ୍ତୁ ବହୁତ ହି ସୁନ୍ଦର ଜାଗାଟେ ଥିଲା। ଆଉ ତାର୍ ପରେ ଆମେ ଯାଇଥିଲୁ ବୁଲବାର୍ ଲାଗି ଆଉ ଗୋଟେ ବଢ଼ିଆ ସୁନ୍ଦର ଜାଗାଟେ, କିନ୍ତୁ ଗୋଟେ ଭିଡ଼ିଓରେ ଭିଡ଼ିଓଟା ବହୁତ ଲମ୍ବା ହେଇଯିବା, ସେଥିର୍ଲାଗି ମୁଇଁ ଆଉ ଗୋଟେ ପାର୍ଟରେ ସେ ଭ୍ଲଗ୍ଟା ନେଇକରି ଆସ୍ମି। ତ ଆପଣମାନେ ୱେଟ୍ କରୁନ୍ ମୋର୍ ନେକ୍ସଟ ଭ୍ଲଗ୍ ଦେଖବାର୍ ଲାଗି।